ଜୁହାର, ଜୟ ଜଗନ୍ନାଥ। ଆପଣମାନକେ ବହୁତ ସାରା ସ୍ୱାଗତ ଗୁଟେ ନୂଆ ଫ୍ରେଶ୍ ଭିଡିଓକେ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ମୁଇଁ ବହୁତ ଦିନ ପରେ ଇଟା ଲମ୍ବା ଭିଡିଓ ଛାଡ଼ଲି। ମାନେ ଭିଡିଓ ତ କରିଥିସି, କିନ୍ତୁ ସେଟାକେ ଏଡିଟିଂ କରିକିରି ଅପଲୋଡ୍ କରି ନି ପାରବାର୍ ନ, ବହୁତ ବିଜି ରହିଯାଉଛେଁ ଏଥର, ହେଥିର୍ ଲାଗି। ଆଉ ଇଟା ଦେଖୁନ୍, ଯେତେବେଲେ ଷ୍ଟ୍ରବେରୀ ଥିଲା କିନି ହେ ଟାଇମ୍ରେ, ଏଖେନ୍ ସରିଗଲାନ। ତ ଭିଡିଓ ଥି କଣ୍ଟିନ୍ୟୁ କରିକିରି ଥାଉନ୍। ତରକାରୀ ରାନ୍ଧବାର୍ ଲାଗି ଆନିଥିଲୁ ପନସ୍, ବେଲେ ଇଟା ଦେଖୁନ୍ ପାଚି ଯାଇଛେ ଗରମ ଥିକେ। ଆଉ ଇଟା ବାବୁ ଇଠାନେ ବସିକିରି ଗୁଟେ ପରେ ଗୁଟେ ଇଏ ବାହାର କରୁଛେ। କର। ମସ୍ତ ମହକୁଛେ ନା ବାବୁ? ପନସ୍ ଖାଏସୁ କି ନି ଖାଉ ତୁଇ? ଖାତେ ହୋ? ମହକି ଯାଉଛେ ଆମର୍ ଘରଟା ପନସ୍ ପନସ୍। ଏଇଟା ପୁରା ମାନେ ବତରି ଯାଇଥିଲା, ତରକାରୀ ରାନ୍ଧବାର୍ ଲାଗି ଆନିଥିଲୁ। ଦୁଇଟା ପନସ୍ ଥିଲା, ଗୁଟେ ପନସ୍ ରାନ୍ଧି ସାରିଥିଲୁ ନ, ଆଉ ଏଇଟା ରାନ୍ଧମୁ କହୁଥିଲୁ। ଦେଖଲା ବେଲେ ଯେ ଆଜ୍ ପାଚିକିରି ପୁରା ହଦହଦା ହେଇଯାଇଛି। କାଟବାର୍ ଲାଗି ଏଇଟା ବାହାର କରିଥିଲି ତ ଛୁରୀ ଛୁରା ଗରା, ବେଲେ ଦେଖଲୁ ଯେ ଏଇଟା ପାଚି ଯାଇଛି ସବୁ। ନା ବାବୁ, इंग्लिश में क्या बोलते हैं उसको? Jack fruit. ये भी बड़ी। दे दो उसमें। ଭାରି ବର୍ଷା ତ, ଦୁଇଟା ଛୁଆ ଏଇখাନେ କାଁ କରୁଛନ୍? ଆଉ ଆଜିକାଲି ନା ପାନି ପବନର କିଛି ମାନେ ଭରସା ନାଇଁ ନା, କେତେବେଲେ ଖରା କରି ଦଉଛେ ତ କେତେବେଲେ ବର୍ଷା ହେଇଯାଉଛେ। ସବୁବେଲେ ମାନେ ପାଗଟା ପୁରା ସମାନ ନାଇଁ ରହେବାର୍, ଏଥିର୍ ଲାଗି ବୋଲିକିରି ଦେହେ ପାଏନ୍ ବି ଖରାପ ମାନେ ହଉଛେ। ଆଉ ଆମର୍ ଆଡ଼େ ତ ବର୍ଷା ହଉଛେ, ଆପଣମାନଙ୍କର ସାଇଡ୍ ଆଡ଼େ ବର୍ଷା ହେଲାନ କି ନୁହେଁ ଯେ କମେଣ୍ଟ କରିକିରି ବତାବେ। ଏଟା ପାର୍କ ଥି ଦୁଇଟା ଛୁଆ ଦେଖୁନ୍ ଭିଜୁଥିଲେ, ଦେଖ ତ ଏତେ ବର୍ଷା ହେଉଛେ ଆଉ ବହୁତ ଜୋରସେ ବର୍ଷା ହେଲା ବେଲେ ଏଟା ପଲଉଛନ୍ ସେ ଛୁଆ ଦୁଇଟା। କେତେ ସୁନ୍ଦର ପାର୍କ ହେଇଛେ ଦେଖୁନ୍, ନୂଆ ବିଲ୍ଡିଂଟା କେତେ ସୁନ୍ଦର ଦିଶୁଛେ ସେଟା। ଓହୋ, ପାଏନ୍ ବର୍ଷି ଦେଲେ କିନି ଇ ଏରିଆଟା ବହୁତ ସୁନ୍ଦର ଦିଶସି। मौसम बहुत सुहाना है। ओहो, क्या नज़ारा है। आहा हा हा हा। ମୋର୍ ସପୁରୀ ଗଛ ଟିକେ ଦେଖି ପକଉନ୍। ଆସ, କିଏ କିଏ ଖାଇବ ହେଲେ କଞ୍ଚା ଆମ୍। ବାବୁ ନୁନ୍ ମିର୍ଚା ଦିଟା ଖାଉଛୁ, ମୁଇଁ, ଲିପ୍ସା, ବାବୁ କରି। କେନ୍ତା ଲାଗୁଛି ରେ? ଏକ ନମ୍ବର। ଆପଣମାନେ ବି ଟିକେ ଖାଇ ପକଉନ୍। ବାବୁ ଖା। ଟେଷ୍ଟି। ଆମେ ଇଟା ଆମ୍ ତୁଲି କରି ଆନିଥିଲୁ, ଆଉ ଇଟା ନୁନ୍ ମିର୍ଚା ବାଟି ଦେଇଛେ ଲିପ୍ସା, ଆଉ ଇଟା ମୁଇଁ, ବାବୁ ଆଉ ଲିପ୍ସା କରି ଖାଉଛୁ। ଦେଖୁନ୍ କେନ୍ତା ଲାଗୁଛେ ଯେ। ମୁଇଁ ଗୁଟେ ନିହା ଖାଏଁ, ଇଟା ଷ୍ଟାର୍ଟ କରୁଛି, ମାନେ ଖାଇଲେନ। ଟେଷ୍ଟି ଅଛେ, ବହୁତ ଟେଷ୍ଟି। ସ୍ପେଶାଲି ନୁନ୍ ମିର୍ଚା ଲାଗି ବହୁତ ଟେଷ୍ଟି ଲାଗୁଛେ। ଆଉ ଶୁନ୍, ଆପଣମାନେ ହେଲେ ଖାଇବେ ହେଲେ। ଏକ ନମ୍ବର। ନୁନ୍ ମିର୍ଚା ବାଟିକିରି ପୁରା କଞ୍ଚା କଞ୍ଚା ଆମ୍ ଛାଞ୍ଚିକିରି ପୁରା ଖାଏବ ନା, ଏତେ ଟେଷ୍ଟ ଲାଗ୍ସି ସିରିୟସଲି। ପୁରା ଯିଏ ଖାଇଛେ ସେ ହିଁ ଜାନି ପାରବା ତାର୍ ସ୍ୱାଦ୍। ମୁଇଁ ତ ଏଖେନ୍ ଭଏସ୍ ଓଭର ଦଉଛେଁ, ଫିର୍ ଭି ମୋର୍ ମୁହଁନୁ ପୁରା ପାଏନ୍ ବାହାରି ଯାଉଛେ କଞ୍ଚା ଆମ୍ ଆଉ ନୁନ୍ ମିର୍ଚା ଖାବାର୍ ଲାଗି। ଆଉ ଏଟା ଆମ୍ ଖାଇ ସାରଲୁ, ଆଉ ମୋର୍ ବହେନ୍ ଆଉ ମୋର୍ ଭାଇ କରି ଇଟା ପଲେଇ ଆସଲେ। ମୋର୍ ବହେନ୍ର ଟିକେ କାମ୍ ଅଛେ କିନି ବ୍ୟାଙ୍କ ନେ, ତ ଇଟା ଆସିଛନ୍। ଆଉ ମୁଇଁ କହେଲି ମୋର୍ ଭାଇକେ, "ଯାରେ ଗୁପଚୁପ୍ ଆନବୁ, ଖୁବ୍ ଦିନୁ ନୁହେଁ ଖାଏ ମୁଇଁ, ସଭେ ମିଶିକରି ଖାଏମା" କହେଲି। ଆଉ 150 ଟଙ୍କା ଦେଲି ବୋଲେ ଇଟା ଗୁପଚୁପ୍ ଘିନବାର୍ ଲାଗି ମୋର୍ ଭାଇ ଭାଗଲାନ। ଆଉ ଏଇଟା ବର୍ଷା ଆଉ ବାବୁ କରି ବ୍ୟାଙ୍କ ଯାଉଛନ୍। ବର୍ଷା କହେଲା, "ଚଲ୍ ଯିମା" କହେଲା ବାବୁକେ। ବାବୁର ସ୍କୁଲ ଛୁଟି ଅଛେ କିନି ଆଜକା, ବୋଲେ ଏଇଟା ସଙ୍ଗ ଦଉଛେ। ବାବୁ ନିଜେ ନ କହେଲା, "ଦିଅ ଝିଅ, ମୁଇଁ ଭିଡ଼ିଓ କରିକରି ଆନବି, ବ୍ଲଗିଂ କରବି, ମୁଇଁ ନିଜେ କହେବି" କହେଲା। ଦେଖଲା ବେଲେ ଯେ ମୁଇଁ ଘରକେ ଆସଲା ଆଉ ଚେକ୍ କଲି, "କାଇଛେ ରେ ତୁଇ ବ୍ଲଗିଂ କରିଛୁ ଆଉ ନିଜେ ଏନ୍ତା କହିଛୁ?" କହେଲି ବେଲେ ସେ କହେଲା ଯେ, "କରିଥିଲି, ଲେକିନ୍ ଉଲ୍ଟା ପୁଲ୍ଟା କହି ଦେଇଥିଲି କିନି, ବେଲେ ଡିଲିଟ୍ ମାରିଦେଲି" କହୁଛେ। ବେଲେ ମୁଇଁ ଦେଖଲି ରିସେଣ୍ଟଲି ଡିଲିଟ୍ ଅପସନ୍ ଥିକେ, ତ ହେନେ ସତେ କହିଥିଲା ସେ, ଅଧା ଓଡ଼ିଆ, ଅଧା ଇଂଲିଶ, ଅଧା ହିନ୍ଦୀ, ଏନ୍ତା ଟୁଟା ଫୁଟା କହିଥିଲା। ବେଲେ ମୁଇଁ ସେଟାକେ ଡିଲିଟ୍ କରିଦେଲି। ଆପଣମାନକେ ସେୟାର ନି କରି, ଦେଇଥିଲେ ବି ଭଲ୍ ଲାଗିଥିତା, କିନ୍ତୁ ନି ଦେଲି। ଏନ୍ତା ବେଶୀ ହଲେ ହୁଲା ଦେଇଛେ କିନି, ବେଲେ ଭିଡ଼ିଓଟା ଟିକେ ଭଲ୍ ନାଇଁ ଦିଶଲା। ଆଉ ଏଇଟା ବ୍ୟାଙ୍କ ପହଞ୍ଚି ଯାଇଛନ୍ ଦେଖୁନ୍, ପଞ୍ଜାବ ନ୍ୟାସନାଲ୍ ବ୍ୟାଙ୍କକେ। ଆଉ ମୋର୍ ବହେନ୍ ଇଟା ତାର୍ କାମ୍ ଅଛେ, ସେ କରୁଛେ। ଆଉ ମୁଇଁ କିନି ପୁରୁଣା ଭିଡ଼ିଓ ଗୁଟେ ଥି ଛାଡ଼ିଥିଲି, ମୋର୍ ମା'କେ ଯେନ୍ ସଙ୍ଗ ଦେଇଥିଲି, ଆଉ ମୋର୍ ମା'ର ଏନ୍ତା ବ୍ୟାଙ୍କର କାମ୍ କରବାର୍ ଥିଲା, ତ ମୁଇଁ ସେଟା କରିଥିଲି ଆଉ ସେ ଭିଡ଼ିଓଟା ଆପଣମାନକେ ସେୟାର କରିଥିଲି। ବେଲେ କିଛି ଲୋକ୍ କିନି ମତେ ଫୋନ୍ କରିକିରି କହିଥିଲେ ଯେ ବ୍ୟାଙ୍କ ଦିକେ ତୁଇ ଚାକରି ପାଇଲୁ, ମିଠା ନି ଦେଲୁ କହିକିରି। ମୋର୍ ଫ୍ରେଣ୍ଡ ସର୍କଲ୍ ଥି ବି, ମୋର୍ ରିଲେଟିଭ୍ ମାନେ ବି ଆଉ ମତେ ଯେନ୍ ଯେନ୍ ମାନେ ଚିହ୍ନିଛନ୍ ସେମାନେ ବି ଏନ୍ତା ପଚରାସନ୍। ଆପଣମାନକେ ଗୁଟେ ରିକ୍ୱେଷ୍ଟ, ଆପଣମାନେ ଭିଡ଼ିଓକେ ପୁରା ଫୁଲ୍ ୱାଚ୍ କରବେ ହେଲେ ସବୁ ଇନଫରମେସନ୍ ଜାନି ପାରବେ। ଆଉ ଅଧା ଅଧୁରା ଦେଖବେ ବୋଲେ ତ କିଛି ଜାନି ନି ପାରନ୍ ନା। ମୁଇଁ ପୁରା ସେଥି ଫୁଲ୍ ଡିଟେଲ୍ସ କହିଛେଁ ଯେ ଆଜକାଲ ଯେତେ ପଢ଼ା ଲିଖା ହେଇଥିଲେ ବି ଚାକରି ମିଲବାରଟା ବହୁତ ମୁସ୍କିଲ୍ ଏ ବି, ପୁରା ଡିଟେଲ୍ସ କହିଛେଁ। ଲେକିନ୍ ଆପଣମାନେ ଭିଡ଼ିଓକେ ପୁରା ନି ଦେଖି ହେଥିର୍ ଲାଗି କାଁ କର୍ମା, ଆପଣମାନେ ଜାନି ନି ପାରଲେ। ଆଉ ଇଟା ଦେଖୁନ୍, ବ୍ୟାଙ୍କ ନୁ ପଲେଇ ଆସିଥିଲେ ନ, ମୋର୍ ଭାଇ ବି ଇଟା ଗୁପଚୁପ୍ ନେଇକରି ପଲେଇ ଆଲା। ଆଉ ଇଟା ମୁଇଁ ଖାଇ ସାରିଥିଲି ନ, ଇରା ଖାଉଛନ୍। ଆଉ ଭିଡ଼ିଓ ବି ଇଠାନେ ଏଣ୍ଡ କଲି। ଆଉ ଲିପ୍ସା ଦେଖ କେଡ଼େ ହୁସିଆର ଯେ ବର୍ଷାରଟା ବି ଖାଇ ଦଉଛେ। ବର୍ଷାକେ ଯା ଖାଏବୁ, ଯା ଖାଏବୁ କହିଲେ ର ନ, ର ନ କରୁଥିଲା। ତାର ଯିବାର୍କେ ଇମାନେ ପୁରା ସଫା ଚଟ୍ କରିଦେଇଥିଲେ ନ ଅଧା, ଚାରିଟା କି ପାଞ୍ଚଟା ବଚେଇଥିଲେ। ସେଟା ବି ଲିପ୍ସା ଗୁଟେ ନେଇ ଯାଉଥାଏ ବୋଲେ ମୁଇଁ ମନା କଲି ନି ନେ କହିକିରି। ଭିଡ଼ିଓ ବି ଇଠାନେ ଏଣ୍ଡ କଲି। ଆଶା କରୁଛେଁ ଭଲ୍ ଲାଗିଥିବା। ଦେଖା ହେମା ଆର୍ ଗୁଟେ ଭିଡ଼ିଓ ଥି। Bye bye.